ହଉଛେ ଆମର ପ୍ରୋଗ୍ରାମ ଉର୍ବା ଗାଁରେ। ଦେଖି ପାରୁଥିବେ ଗାଇସ୍, ଆମେ ଉର୍ବା ଗାଁରେ ଏକା ପହଞ୍ଚି ଗଲୁନ। ତ ଗାଇସ୍, ଦେଖି ପାରୁଥିବେ ସବୁ ପିଲାମାନେ ଆମର ସବୁ ନିଶାନ ସାମାନ ମାନେ ସବୁ ଉତରୁଛନ୍, ଏ ସବୁ ରଖୁଛନ୍, ଏନେ ଦେଖୁଥିବେ। ଆଜି ଆମର ସମଦିର ମୁହଁ ତ ପୁରା ସକାଲୁ ଏକା ଶୁଖି ଯାଇଛେ, ପୁରା ଆଜି ପ୍ରୋଗ୍ରାମ କରବେ ପାରିବେ କି ନି ପାରେ ଯେ କେ ଜାନେ। ତାକର ମୁହଁ କେଲା ଯେ ପୁରା ଅଟକି ଯାଇଛେ, ଦେଖୁଛ ତ, ଲାଜେ ଲାଜେ ହେଇକରି ପଛ୍ ଆଡ଼େ ହେଇଯାଉଛନ୍ ଯେ। ଇଆଡ଼େ ଟିକେ ଦେଖିଦିଅ ହୋ, ଆମର ମ୍ୟାନେଜର ଆଜ୍ଞାକେ ଦେଖ, ପୁରା ଖୁସ୍। ତ ଗାଇସ୍, ଦେଖୁଥିବ, ଖତରନାକ ଗେଟ୍ ଅଛେ ଗାଇସ୍। କାର୍ ଷ୍ଟାଣ୍ଡ ହଉଛେ ତ ପୁରା ଗେଟ୍ ତ ପୁରା ଭଲ୍ ଲାଗୁଛେ। ଯଦି କାହାକେ ଦରକାର ବେଲେ ବି ଏମାନକେ କଣ୍ଟାକ୍ଟ କରବା। ଦେଖୁଛ ତ କେନ୍ତା ଷ୍ଟାଣ୍ଡ ଲଗେଇଛନ୍, ପୁରା ମସ୍ତ ଲାଗୁଛେ। ତ ଏଇଟା ଆମର ସବୁ ସାମାନ ପତର ଏନ ରଖୁଛନ୍ ପୂଜା କରବା ଲାଗି। ଦେଖୁଥିବେ ଗାଇସ୍, ୱେଡିଂ ବି କେନ୍ କରିଛନ୍ ଯେ ବହୁତ ଭଲ୍ କରିଛନ୍, ଭଲ୍ ଲାଗୁଛେ। ରାଜେଶ ସାଥିରେ ତପସ୍ୱୀ। ଆମର ପୂଜା କରବାଟା ଆରମ୍ଭ ହେଇଗଲା, ଦେଖିପାରୁଥିବେ ଗାଇସ୍, ଦାଦା ଗୋଟେ ଏବେ ପୂଜା କରୁଛନ୍। ପାରୁଥିବେ ଗାଇସ୍, ଆମର କିବୋର୍ଡ ବାଲା ଏଦେ ତାକର କିବୋର୍ଡକେ ସେଟିଂ କରିଛନ୍। ଦେଖ ଗାଇସ୍, ତ ଦେଖ ଗାଇସ୍, ତାକର କିବୋର୍ଡକେ ମାନେ ସେଟିଂ କରି ସାରଲାନ। ଏବେ ମୋରଟା ବାକି ଅଛେ ସେଟିଂ କରବା ଲାଗି। ମୁଇଁ ଖାଲି ଏବେ ଷ୍ଟାଣ୍ଡ ଲଗେଇଛେ, ଦେଖି ପାରୁଥିବେ। ତାକର କିବୋର୍ଡ ସେଟିଂ କରି ସାରଲା ପରେ ମୋରଟା ବି ସେଟିଂ ମୋରଟା ଟିକେ ସେଟିଂ କରିଦିଅ ବେଲା, କାରଣ ଆମର ସମଦି ସେଟିଂ ନାଇଁ କରିଦେ, ପୁରା ଅକରିଆ ଲୋକ ହୋ, କାଁ କରବ? ଏନ୍ତି ଲୋକମାନକେ ପାରେନି, ପୁରା ଅନ୍ୟାୟକାରୀ ଲୋକମାନେ। ହେଥିର୍ ଲାଗି ବେଶୀ ଆମର ଏରିଆକେ ନି ଆସବ ବୋଲି କରି। କାଁ କରବ, ଇ ଲୋକ ଆସି ମନା କରୁଛେ ବି। ତ ଏଇଟା ସାମାନ ପତ୍ର ପୁରା ସବୁ ସେଟିଂ କରି ସାରଲି। ଏବେ ଚାଲ ନାସ୍ତା କରି ଯିମୁ, ନାସ୍ତା କରି ଆସ ବୋଲୁଛନ୍। ଚାଲ ନାସ୍ତା କର୍ମା। ଏବେ ଆମର ସବୁ ପିଲାମାନେ ଏଇଟା ନାସ୍ତା କରୁଛନ୍। ଦାଦା ଦେଖ, ନାସ୍ତା କରି କରି ସାରି ବେନ୍ ବଇଛନ୍ ନା। ଏବେ ସବୁ ଏଇଟା ଆମର ବୁଆମାନେ ସବୁ ବସିଛନ୍, ଦେଖିଥିବେ ତ। ଆମର ମ୍ୟାନେଜର ଆଜ୍ଞାକେ ଦେଖ, ବହୁତ ପୁରା ଖେଇ ଦେଇଛନ୍। ଏନ୍ତି କରି ଭୋକେ ଥିଲେ କାଏଁ? ତ ଆମର ସମଦିକେ ଦେଖ, ଏନ ଚେୟାର ଖାଲି ଅଛେ ଆର୍ ସେମାନେ ଠିଆ ଠିଆ ହଉଛନ୍। ଏନ୍ତି ଲୋକେ କାଁ କରବ ହୋ? ଭାରି ଅନ୍ୟାୟକାରୀ ଲୋକମାନେ। ଅପରେଟରକେ ଦେଖ, ସାଉଣ୍ଡ ଅପରେଟରକେ। ଆମର କିବୋର୍ଡ ବାଲା ବି ଆସିଗଲେ। ଦେଖ କେନ୍ତା ଖାଉଛନ୍ ଯେ, ପୁରା କେତେ ଦିନର ଭୋକେ ଥିଲେ ଯେ ନି କହ, କେନ୍ତା ଖାଉଛନ୍ ଯେ ଏଇଟା। ମ୍ୟାଟ୍ ପ୍ୟାଣ୍ଟ ସବୁ ଆନିକରି, ଡାଲ ପତର ଆନିକରି ସବୁ ଇଟା ପିଲାମାନେ ସବୁ କହୁଛନ୍ ଭାତ ଭୁତା ଖେଇ କରି ବଜାମୁ ବୋଲୁଛନ୍, ବସର ଫସର ବୋଲୁଛନ୍। ତେବେ ସବୁ ପିଲା ଏଟା ଭାତ ଖାଉଛନ୍ ଦେଖ। ହଁ, ଆମର ରାହୁଲ ଭାଇକେ ଦେଖ, କେନ୍ତା ଖାଉଛନ୍ ଯେ। ଭାତ ଭାତ ଦେଲା, ଖାଇବେ ଭାତ ଖାଉଛେ ଦେଖ। ଆମର କିବୋର୍ଡ ବାଲା ଆର୍ ମୁଇଁ ସଙ୍ଗେ ଶଶୀ ଦାଦା ଖାଇବେ, ଖେଲି ସାରିଲା ପଛେ ପଛେ। ଗାଇସ୍, ଦେଖିପାରୁଥିବେ, ଆଉ ସବୁ ଆମର ପିଲାମାନେ କଷ୍ଟ୍ୟୁମ୍ ପିନ୍ଧିକରି ପୁରା ସବୁ ରେଡି ହେଇଗଲେନେ। ନୂଆ ସେଟଅପ୍ କି ନୂଆ କଷ୍ଟ୍ୟୁମ୍। ତ ଚାଲ ପଚରାମା, 2026ର ଫାର୍ଷ୍ଟ ପ୍ରୋଗ୍ରାମ, ନୂଆ ସେଟଅପ୍ ସାଙ୍ଗେ ନୂଆ କଷ୍ଟ୍ୟୁମ୍ ସାଙ୍ଗେ ତମକେ ଏବେ କେନ୍ତା ଲାଗୁଛେ? ଦା ନମସ୍କାର। ନମସ୍କାର। ଏବେ ତ ବହୁତ ଭଲ୍ ଲାଗୁଛେ, ଏବେ ଆମର ନୂଆ ସେଟଅପ୍ ବି ହେଇଗଲା। ହଁ। ଆର୍ ନୂଆ ସେଟଅପ୍ ସାଙ୍ଗେ ପୁରା ନୂଆ ୟୁନିଫର୍ମ। ହଁ। ଆଜି ଆମେ ଏଇଟା ପହେଲା ମ୍ୟାରେଜ୍ ପ୍ରୋଗ୍ରାମ କରୁଛୁଁ, ଏଇଟା ଉଲଭା ଗାଁ ତି, କୋମନା ବ୍ଲକ। ବରାତି କେନ ଯିବ? ବରାତି ଏଇଟା କେନ ଅଛେ ହୋ? ତୁରେକେଲା। ତୁରେକେଲା ଏବେ ବରାତି ଯିମା। ଫାଇନାଲି ଏବେ ପିଲାମାନେ ସବୁ ଆମର୍ ରେଡି ହେଇଗଲେ ନା, ଦେଖିପାରୁଥିବ ଆମର୍ ସେଟଅପ୍। ବାତ ଚାଲିଛେ। ଯଦି ପାଖେ ପାଖେ ଅଛ ବେଲେ ଦା ମାନେ, ମୋର୍ ଭାଇ ମାନେ, ମୋର୍ ବଡ଼ ଦା ମାନେ, ଆସ, ଦେଖି ଆସ, ଏନ୍ଜୟ କର୍ମା, ମौज ମସ୍ତି କର୍ମା। ବହୁତ ସାରା ଏନ୍ତି ପ୍ୟାର ଦିଅନ୍। ଆର୍ ଆମର୍ ଚ୍ୟାନେଲ୍ ବି ନୂଆଟେ ପ୍ରଭୁ, ଲାଇକ୍ ସବସ୍କ୍ରାଇବ୍ ଟିକେ କରବେ। Thank you.